ଆମେ ଦିଟା। ତମେ ମାନେ ଚାହୁଁଛ ବେଲେ ମୁଇଁ ରାନ୍ଧମି ବେଲେ କମେଣ୍ଟ କରବ। ହଁ। ଆଉ ତ ହ୍ୟାଲୋ ଗାଇସ୍, ଆଜ୍ ନୂଆ ବରଷ 2025, ତ ଆମେ ଯିମା ଆଜ୍ ଭୋଜି କରି। ଆଉ ଇଆଡ଼େ ଅଛନ୍ ମୋର୍ ସାଙ୍ଗମାନେ, ଭୁକା ସାଙ୍ଗମାନେ, କେତେ ଖାଇବ? ଇଟା ଯାଉଛନ୍ ଭୋଜି କରି। ଆଉ ତମେ କେତେ ଜଣ ଅଛ କା? ସାତ। ଆଉ ହେଟା ଚଟନି ବନେଇ। ଇଟା କାଣା କାଣା ସାମାନ ପତର ନଉଛନ୍ ପୁରା। ଇଟା କାମ ଦଉଛେ ଗାକେ। ନବୀନ ବୁଢ଼ାର ଝୁଲା କାମ ଦଉଛେ। ଏଟା ଏତ୍କି ଗୁରା ସାମାନ ଏଟା ଘିନି ଆନିଛନ୍ ଇମାନେ। ଦେଖା, ଚାବି ଦେଇ ମାନେ। ଯେ ଜାଗା ଜମି ଖୋଜି ଦେବ କି ନି? ହେଁ? କାଣା ତୋର୍ ନାଁ କେସ୍ ହଉଛେ, ଭୋଜି କରି ନି ଯିବାର୍ ଯେ। ହେନ ତ କେସ୍ ଚଲବା। ରିପୋର୍ଟ ଦର୍ଜ କଲା ନ ପହଲା। ସୋ ଗାଇସ୍, ଇଟା ଦେଖ, ଆଘୁ ଆମେ ଯେତେବେଲେ କେନ୍ତେ ଟିକେ ଛୋଟ୍ ଛୋଟ୍ ଥିନା କି ନି, 5-6 ପଢୁଥିନା ବେଲେ 10 ଦିନ, 15 ଦିନ ଆଗରୁ ପଇସା ଉଡ଼ଉଥିନା। ହେଲେ ଏତ୍କି ଦିନ ହେଲାନ, ପୁରା 3 ଦିନ ଆଘନୁ କୁହା ହଉଛେ, ପଇସା ନି ନ, ପଇସା ନି ନ ବୋଲିକେ ନି ଯିବା। ପହଲା ଛୁଆ ଥିଲା ଯେ ପଇସା ଥିଲା, ଇହାଦେ ଇଟା କମେଇ ଜାନଲାନ ଯେ ପଇସା ନି ନ ବୋଲୁଛେ। ଟଙ୍କା କହୁଥିଲୁ? 350। କେତେ କେଜି କୁକୁରା ଧରିଛେ ଦେଖା ଟିକେ। 350। ନଜର ଲାଗିଯିବା ଫେର୍, ତା କିନି ହଗା ହେଇଯିବା। ଖାଲି। ଖାଲି। ଏନ୍ତିଟା ବେ ଗୋଟେ। କୁକୁଡ଼ା ନେଲେ। ତାକର୍ ଝୋଲା ବି ନାଇଁ, ଆମର୍ ଟା ତୋକେ ଦେଇଥିଲି। ଏଟା କାର୍ତ୍ତିକ ଆଜ୍ଞା ପହଞ୍ଚି ଗଲା ଇହାଦେ। ଘା ଗଲା ନ। ଏ, କାଣା ଧରିଛୁ? ବିୟର ଧରିଛୁ କେଁ? ଖମ୍ବା ଧରିଛେ, ପୁରା ଦେଶୀଟା। ଏଇଟା ହଉଛେ ମାମୁର ଦୁକାନ। ତ ଇନକେ ଆସବ ଘିନି, ପୁରା ଫୁଲ୍ ଡିସକାଉଣ୍ଟ। ଦୁକାନ ଏଟା କେତେଟା, ଦୁଇ ଚାରଟା ମୁରଗୁରା ହେ। ନେବୁ? କେନ୍ତି ଯିବା? ଏଟା ଆମେ ଚିକେନ ପ୍ୟାକେଟ୍ ନା? ଖିରି ଛକ କଲଜା ମିଲବା। ଏନ୍ତା ପଠାନ, ହଏ। ତ ଏଇଟା କଟେଇ କୁଟା କରି ଇହାଦେ ନଉଛନ୍। ଆଉ ଇନନୁ ଯିମା ଇହାଦେ ଡେମ୍ କେ। ତ ଚାଲ, ଭିଡିଓରେ ବନେଇ ତ। ଆଉ ଏଇ ଦୁକାନ କେ ଆବ ଘିନି, ଯଦି ଆମର ଆଖେ ପାଖେ ଦେଖୁଛ ବୋଲେ, ଆମର ପଞ୍ଚାୟତର। ତ ଚାଲ, ସିଧା ତମକେ ଡେମ୍ ରେ ମିଲୁଛେ। ଆଉ ଇନ ଚିକେନ ଚିକେନ ଇହାଦେ ନପେଇ ସାରିଲୁନ, ପଇସା ପୁସି ପେମେଣ୍ଟ ଦେସୁଁ, ତାପରେ ଯିମା। ସୋ ଗାଇସ୍, ଇଟା କାର୍ତ୍ତିକ ଗ୍ୟାସ୍ ଗୁସି ଧରିକି ଯାଉଛନ୍ ଇହାଦେ। ତ ଗାଇସ୍, ଇଟା ବାହାରି ଯାଇଛୁ ଆମେ ଭୋଜି କରବାର୍ ଲାଗି। ଇଟା ଗ୍ୟାସ୍ ଗୁସି ନେଇକରି ହେନ କାଏଁ କାଠ ଖୋଜିବାର୍ ଲାଗି ଅସୁବିଧା ଅଛି କି ନି, ହେଥିର୍ ଲାଗି। ତ ଚାଲ, ଚାଲ। ଚାଲ। ଚଟେଇ ଚୁଟା ଧର। ବାହାରି ଗଲୁନ ଇହାଦେ ଇନନୁ କ୍ୟାମ୍ପନୁ। ଏଇଟା ସାମାନ ପତର ଏଇଟା ଜୁରି ଦେଲୁନ। ତ ଚାଲ, ଇହାଦେ ଯିମା ସିଧା ଡେମ୍ ରେ, ଆଉ ଡେମ୍ ରେ ତମକେ ଦେଖା କରୁଛେଁ। ବହୁତ ଲୋକ ଆଜି ଭିଡ଼ ଥିସନ୍, ଆଉ ଆଜିରଟା କେନ୍ତା ଇଏ କହି ନି ପାରେ। ଏଟା ସବ୍ ରେଡି ହେଇଗଲୁନ ଦେଖ। ଗାଇସ୍, ଏଟା ସାମାନ ପତର ମାମୁ ସାଙ୍ଗେ ଏଟା ଲଦି ଦେଇଛୁଁ ପଛାଡ଼େ। ଆଉ ଇହାଦେ ଇନ ବାହାରୁଛୁଁ, ଖରା ବେଶୀ ହଉଛେ, ସେଥିର୍ଲାଗି ଆଗକେ ଦେଖି ନି ହଉଛେ। ତ ଚାଲ, ସିଧା ଡେମ୍ ରେ ଭେଟ ପଡ଼ମା। ଏଟା କ୍ୟାମ୍ପରୁ ବାହାରୁଛେଁ, ଏଟା ଗ୍ୟାସ୍ ଗୁସି ଧରିକରି, ଏଟା ଝୁଲା ଝୁଲି ଏନ୍ତା ଲଦିଛୁଁ। ଆଉ ଟିକେଶ୍ୱର ଆଉ କାର୍ତ୍ତିକ ଆଗକେ ଗଲେନ, ଆମେ ଚାରିଟା ଏଟା କରୁଛୁଁ। ଆଉ ବାକିଟା ମାନେ ତ ମଦ ପାଏନ୍ ପିସନ୍ ଯେ ବେଶୀ ବେଶୀ ଟଙ୍କା କହେଲେ ତ, ହେଥିର୍ଲାଗି ଖାଲି ଆମେ ଚାରିଟା ଯାଉଛୁଁ। ତ ଚାଲ ସିଧା ହେନକେ। ସୋ ଗାଇସ୍, ଇହାଦେ ଏଇଟା ଆମେ ପହଞ୍ଚି ଯାଇଛୁଁ ଡେମ୍ ନିକେ। ଏଇଟା ମାମୁ ସାଙ୍ଗେ ଆସିଛୁଁ, ଆଉ କାର୍ତ୍ତିକ ଆଉ ଟିକେଶ୍ୱର ନି ଆସବାର୍ ତାଲି, ତ ହିଆଡ଼କେ ଅଛନ୍, ଆସୁଛନ୍ ପଛାଡ଼େ। ଆଉ ଏଇଟା ଇନ ଅଟକି ଯାଇଛୁଁ ଆମେ, ଆଉ କେନ୍ ଆଡ଼େ ଡିସାଇଡ଼୍ କରୁଛନ୍ ଯେ କିଏ ଜାନେ। ଆସୁ, ତାରପରେ ଆମେ ତମକୁ ବତଉଛେଁ। ଗାଇସ୍, ଏଇଟା ଫାଇନାଲି ପହଞ୍ଚି ଯାଇଛୁଁ ସେ ଆମର୍ ଲୋକେସନ୍ କେ। ଆଉ ହେଟା ହିଆଡ଼େ ଆମର୍ ପରାଟା ଛୁଆମାନେ ରାନ୍ଧୁଛନ୍। ଆଉ ଏନ୍ତା କିଛି ଅଛେ ଇନ। ଆଉ ଏଇଟାକେ ଉତରଉଛୁଁ, ଆଉ ଏଇ ତଲ୍ ଆଡ଼େ ନେମା ବୋଲିକିନା ଭାବୁଛୁଁ। ତ ସୋ ଚାଲ। ଏ, ଏ। ଚାଲ ରେ ଭାଇ, ଆଗ ଉତର। ଆଉ ଇଆଡ଼କେ ପୁରା ପାଏନ୍ ହିଁ ପାଏନ୍ ଭରିଛେ ଇଆଡ଼େ ସବୁଆଡ଼େ। ଏଇଟା ରାନ୍ଧା ବଟା କରମୁ, ଏଇଟା ଗ୍ୟାସ୍ ଗୁସି ସବ୍ ଫିଟ୍ କରିଦେନି ନ। ଚଉଲ୍ ଚୁଲା ଅଛେ, ଆଉ ମୁଇଁ ପାଏନ୍। ସୋ ଗାଇସ୍, ମୁଇଁ ଇହାଦେ ଏଇଟା ପାଏନ୍ ଆନି ଯାଉଛେଁ, ମାନେ କାର୍ତ୍ତିକ ଇଆଡ଼କେ ଯାଇଛେ ଚାଲି, ନି ଆସବାର୍ ତାଲି। ତ ଆମେ ପାଏନ୍ ଟିକେ ଆନିକରି ଆଏମା। ଆଉ ଏଇଟା ଦେଖ, ଆମର୍ ପଡ଼ାଟା ଏଇଟା ଇଠାନେ ପିକନିକ୍ ମନଉଛନ୍। କାଇ କାଇ କରତ ହୋ? ଓ। ପୁରା ମାଚିସ୍ ପେଟି ପେଟି ପୁରା ଲେ ଆନେ ହଉଛି। ଇହାଁ ପୁରା ଇମାନଙ୍କର ପୁରା ଜାଗା ଏକା ପୁରା ମସ୍ତ ଅଛେ ଦେଖିବାର ତ, ପୁରା ଭିଉ ହି ଗଜବ। ଆଉ ଏନ୍ତା କିଛି ଅଛେ ଇନର ଭିଉ। ଆଉ ଆମେ ହେଟା କରୁଛୁଁ ସେନ, ଆଉ ଇମାନେ ଅଛନ୍ ଇନ। ପୁରା ପାଏନ୍ ତରାତି ପାଏନ୍ ପୁନି ନେବା ଲାଗି ବି ସୁବିଧା ଅଛେ ଇମାନକେ। ପକୋଡ଼ା ବନଉଛନ୍ ଏଟା ଭିଡିଓ ଦେଖି ଦେଖି। ମାମୁଁ ଏଟା କେଭେ ନି ଜାନୁଥିର୍ କି ନି? ବେଲେ ନି ଜାନବାର୍ ଯେ ଏଟା ମାମୁଁ ନି ଜାନବାର୍, ଏଟା ଭିଡିଓ ଥି ଦେଖି ଦେଖି କରି କାଣା କାଣା ଡାଲସନ୍ ଯେଟା ଡାଲୁଛନ୍। ଅଣ୍ଡା ତ ଡାଲି ଦେଲେ, ତାପରେ ଅଦା ଡାଲିଛନ୍। ଆଉ ଏଟା ଏଠାନେ ବସିଛୁଁ, ଇଆଡ଼କେ ଚୁଇଲ ଚୁଲା ଫିଟ୍ କରିଦେନ। ହଁ, ଇ ବି ଡାଲା, ଇହାଦେ ଦେଖ। काय हो? ये तो है। हाँ, डाल। धनिया रे। धनिया है। मैं का जानत रहेन का? ओला चिरन के हे ताली। तो हावे के हैं हो जी, ये दे। हेज गुटे धन। हाँ, यहाँ हल्दी, हल्दी भी। ତ ଏଇଟା କାଣା, ଏଇଟା ମିର୍ଚା ଗୁଣ୍ଡ ଇତିଟା ନି ତ ଦିଦି। दे, वहाँ देख। ये तो ତ ଏଇଟା ଦଉଛନ୍, ତାରପରେ ତ ଗାଇସ୍, ଏଇଟା ଚିକେନ ପକୋଡ଼ା ହେଟା କରବାର ଅଛେ। ଯେ ମୁଇଁ ରାନ୍ଧି ନି ଜାନେ ରେ ଭାଇ, ମହା ମଜାକ ନି କରବାର। ଭୁଲକି ଯାଇଛେ। ଚିକେନ ପକୋଡ଼ା ଲାଗି ସବୁ ସନାସୁନି ହେଇଛେ, ତ 2 ମିନିଟ୍ ଥୋ ଗଲା। ଲେ, ଲେ, ଜଲଦି ଛାନ୍ ଗୁଟେ ଅଧେ, ତାପରେ ଖାମି ଗୁଟେ ଅଧେ, ଟେଷ୍ଟ କରମି। ହେନ୍ତା ଲଗେଇ ଦେ ନା। ତ ଗାଇସ୍, ଏଇଟା ହଉଛେ ଚିକେନ ପକୋଡ଼ା ବନଉଛେ, କେନ୍ତା ଲାଗବା ଯେ? ଏଇଟା ଫାର୍ଷ୍ଟ ଟାଇମ୍ ଏଇଟା ଭୋଜିରେ ବନାବା ଲାଗି ଦେଇଛନ୍ ମତେ। ଏଇଟା ଏଡ଼େ ଏଡ଼େ ପିସ୍ ନି ଥିବାର କଥା, ହେଲେ କାଁ କରବ? ଏମର୍ଜେନ୍ସି ଥି ମହାତ୍ମା ଗାନ୍ଧୀ। ଏଟା ତ ସିଝବାଟା ଲାଗିଛେ ରେ ମା। ଅନ୍ଧନ ଦେଇ ଦେଇଛୁଁ। ସୋ ଗାଇସ୍, ଇଟା ଅନ୍ଧନ ଦେଇ ଦେଇଛୁଁ। ଇଟା ଇନ ଇହାଦେ ଖରା ବି ଆସି ବସଲା ନା, ତ ପହଲା ଟିକେ ଟିକେ ଗାଧି ଦେମା ବୋଲିକିନା ଏଟା ଗାଧି ଯାଉଛୁଁ। ତ ଚାଲ ଟିକେ ଗାଧି ଗୁଧା କରି ଆମା, ତାରପରେ ଯେ ସେଟା ସବ୍ ପଲେଇ ଗଲେନ ଗାଧବାର୍ ଲାଗି। ଆଉ ଗାଇସ୍, ଆଜିର ଭିଡିଓ କେନ୍ତା ଲାଗୁଛେ କମେଣ୍ଟ କରବ, ଆଉ ଯେନ୍ ମାନେ ବି ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କରବା, ସବସ୍କ୍ରାଇବ୍ କରିଦେବ। ସୋ ଗାଇସ୍, ଚାଲ ଆମେ ଗାଧବାର୍ ଲାଗି ଯାଉଛୁଁ। ଚାରିଟା ଅଛନ୍, 4ଟା କି 4ଟା। ସୋ ଗାଇସ୍, ଏଇଟା ଗାଧି ଗୁଧା କିନା ଇହାଦେ ଆସ୍ନୁ। ଆଉ ଯେନ୍ ଏଇଟା ଭୋଜି କରୁଥିଲେ, ହେନ ପୁରା ଖରା ବି ବହୁତ ହଉଛେ ଯେ ସାଇଡ୍ କେ ଏଇଟା, ସିଆଡ଼େ ଏଇଟା ଖାନା ଚିକେନ ପକୋଡ଼ା ପକୋଡ଼ି କରିଛନ୍, ତ ସେଟା ଖାଏମା ଇହାଦେ। ବନାଅ। ଗାଇସ୍, ଦେଖ, ତେଲ୍ ଇଟା ପୁରା କେତେ ତେଲ୍ ଅଛେ ତାଲି, ଆଉ ହେତି ପରେ ଏଟା ଅଛେ 2 କେଜି ପାଖାପାଖି ଚିକେନ ହେବା। ଏତ୍କି ତେଲ୍ ଦି ରାନ୍ଧବାର୍ ଅଛେ, ଆଉ ହିଆଡ଼କେ ଟିକେ ଛେତଲ୍ ଅଛେ ଯେ ହିଆଡ଼କେ ପୁରା ରେଷ୍ଟ ନଉଛନ୍ ଟିକେ। ଆଉ ଏଇଟା ଗ୍ୟାସ୍ ଥି ରାନ୍ଧୁଛୁଁ, ଆଉ ଗାଧି ଗୁଧା କିନା ହେତେବେଲେ ପଲେଇ ଆସ୍ନୁ, ଆଉ ଚିକେନ ପକୋଡ଼ା ଛାନିଥିନୁ ତ ସେଟା ଥଣ୍ଡା ଥୁଣ୍ଡି ସାଙ୍ଗେ ପିଇଦେନୁ। ଆଉ ଏଇଟା ଏନ୍ତା ଅଛେ ତେଲ୍ ତୁଲା ଯେ, ତାପରେ ପାପଡ଼ ଦୁଇଟା ଛାନି ନେମା। ତାରପରେ ଚିକେନ ଏଟା କରିଦେନୁ ନା, ପହଲା ପାପଡ଼କେ ଟିକେ ଛାନି ଦେସୁଁ, ହେନ ଶୁଇଛେ କାର୍ତ୍ତିକ। ତାରପରେ ଆମେ ଏଟାକେ ଖାନା ପିନା କର୍ମା। ଯେନ୍ ମାନେ ସବସ୍କ୍ରାଇବ୍ କର, ସବସ୍କ୍ରାଇବ୍ କରିଦିଅ। ଏକ ଏକ ଠୁ ଦାଲ ନି ହେବାର୍ ତା ଦେଖ, ତେଲ୍ ନି ତପା। ବେଲେ ଆମେ ପାପଡ଼ ଛାନବାର ଏକ୍ସପିରିଏନ୍ସ ଅଛି କି ନି ତା? ପୁରା ଭାଇ, ଆମେ ଦୁହି ମାମୁଁ ଭଞ୍ଜା କି ନି ଦୁକାନ ଗୁଟେ ଖୁଲମୁ କହୁଥିନୁ। ପାପଡ଼ ଦୁକାନ ତ ଘିନି ଆବ ନେ। ପୁରା। 20 ଟଙ୍କା, ଇ ଗୁଟେ ପାପଡ଼ 20 ଟଙ୍କା। ଅଗର ସବସ୍କ୍ରାଇବ କରିଥିବ କି ନି, 15 ଟଙ୍କା ଥି ଦେଇଦେମୁ। ହଏ। ସୋ ଗାଇସ୍, ଦେଖି ପାରୁଥିବ, ଏଟା ଏତ୍କି ଗୁଟେ କରେଇ ତେଲ୍ ଅଛେ, ଅଧା କରେଇ ତେଲ୍। ଆଉ ପିଆଜ ସାଙ୍ଗେ କେତେ ହେଇଛେ ଦେଖ, ଏଦି କିଛିଟା ନି ଦେବାର୍ ତାଲେ, ଆଉ ଚିକେନ ହେଟା ହେତ୍କି। କାଣା ହେବା ଯେ ମାମୁର ତାର ପଜାଡ଼େ ବାହାରବା ବୋଲେ ଲାଗଲା। ନେ ହୋ। କାଣା କରମି ରେ ଭାଇ, ରାନ୍ଧୁଛେ ତ ଖାଇବାର ପଡ଼ବା। ଆଉ ମାମୁଁ ରାନ୍ଧୁଛେ କେନ୍ତା, ତାର ଟେଷ୍ଟ କେନ୍ତା ଲାଗ୍ବା ଇହାଦେ ଦେଖମା। ଆଉ ଯଦି ଭଲ୍ ଲାଗ୍ବା ବୋଲେ ଏଟାକେ କ୍ୟାମ୍ପିଂରେ ନେମା ଆଉ ରାନ୍ଧବା। ମେଁ ନି ରାନ୍ଧତା, ପଇସା ଲାଗथे 150 ରୁପିଆ। ଇଆଡ଼େ ଏଟା ରେଷ୍ଟ ନଉଛନ୍ ଟିକେ, ଆମେ ଦିଟା। ତମେ ମନେ ଚାହୁଁଛ ବେଲେ ମୁଇଁ ରାନ୍ଧମି ବେଲେ କମେଣ୍ଟ କରବ। ହଁ। ଆଉ ପଇସା ଦେବ ଏଖା। ଆଉ ବିହା କଣ୍ଟାକ୍ଟ ମାନେ ବିହା ହେବ ବୋଲେ ବି ରାନ୍ଧବା ଲାଗି ମାମୁଁକେ ଡାକବ। 300 ଲୋକକେ 20,000 ଟଙ୍କା ନେବା। ଟିକେ ରେସିପି ବତଉଛେ, ଚିକେନ କେନ୍ତା ରନ୍ଧା ଯାଏସି ଯେ। ଏଟା କାଣା ଦଉଛୁ କହବୁ ବୋଲେ ଶୁନୁ, କହି କହି କରି ଡାଲ ଟିକେ। ଇଟା ଅଦରକ ପେଷ୍ଟ, ଲେସୁନ ପେଷ୍ଟ। ହଁ। ଏଟା ଅଦରକ କେନ୍ ପେଷ୍ଟ ବୋଲୁ? ଅଦରକ ପେଷ୍ଟ, ଲେସୁନ ପେଷ୍ଟ। ଆଉ ଲେସୁନ ପେଷ୍ଟ। ହଁ। ଓକର ବାଦ କାଇ ଯାହି? ତାର ବାଦ ଆଉ ଗୁଟେ ଯିବା। ଚନନ ଚନନ କଲେ ତ ମଜା ଲାଗବା ହୋ। ବେଲେ ଗୁଟେ ଟେକ୍ନିକ୍ ଥିସି ଚନନ ଚନନ କରବାରଟା। ଯଦି ତୁନ୍ ରାନ୍ଧଲ ଚନନ ଚନନ ନି କଲେ ତୁନ୍‌ର ତାର ଟେଷ୍ଟ ବି ନି ଆସନେ ହୋ। ଏଟା କାଣା? ଏଟା ଚିକେନ। ସେ କୁକୁର ନେଡ଼ା ଭଳିଆ ଦିଶୁଛି। ସୋ ଗାଇସ୍, ଇହାଦେ ଏଟା ଚିକେନ ଚୁକନା ଏଟା ବନଉଛୁଁ। ମାମୁଁ ରାନ୍ଧୁଛେ। ଆଉ ମୁଇଁ ଇଆଡ଼େ ଖାଲି ବତେଇ ଦଉଛେଁ ତାକେ ଖାଲି କେନ୍ତା କେନ୍ତା କରବାଟେ ଇଏ। ଡର ଲାଗୁଛେ ମତେ ଯେ କେନ୍ତା କର୍ମା, ପୁରା ବାସ୍ନା ନି କେଁ ଚାଟି ଖାଇଦେବା ବାଗିର ଦିଖୁଛେ। ଏଖା କେନ୍ତା ଲାଗବା ଯେ ଖାଇଲେ ହିଁ ପତା ଚଲବା। ଏଣ୍ଡ ଏକା କିନି ମାମୁଁ ରାନ୍ଧୁଛେ, ତାର ଖୁସବୁ ପୁରା ସେଣ୍ଟ ମସ୍ତ ଆସୁଛେ ଆଜିକା। କେବେ ରାନ୍ଧିଥିଲୁ କି ନି ହୋ? ଫାର୍ଷ୍ଟ ଟାଇମ୍ ହବ। ଏଟା ଫାର୍ଷ୍ଟ ଟାଇମ୍ ବଜେଇଛେ କି ନି, ବେଲେ ତୁନ୍ ରାନ୍ଧୁଛେ କି ନି ଫାର୍ଷ୍ଟ ଟାଇମ୍। ତ ଫାର୍ଷ୍ଟ ଟାଇମ୍ ଯେତେବେଲେ ତୁନ୍ ରାନ୍ଧିଲେ କେନ୍ତା ଟେଷ୍ଟ କେନ୍ତା ଆସବା ଦେଖମା। ନୁନ୍ ଲଗେଇ ଜାନବୁ କି ନି ହୋ? ପୁରା। ଆଉ ପୁରା ଇଆଡ଼େ ଦେଖ, ଏଇଟା ପୁରା ବୁତକା, ବୁତକା, ବୁତକା ଭିତରେ ରାନ୍ଧୁଛେ ଏଇଟା। ସବୁଆଡ଼େ ଯେନ୍ ସେଟା ଅଛେ ପୁରା ଦେଖ, କେନ୍ତା ଦିଶୁଛେ ପୁରା। ହଁ, ଇହାଦେ ଏଇଟା, ରହ, ହେବା ନାଇଁ, ଏଇଟା ଦେଇଦେମା ନା। ଓଏ। ଦେଖ ଫେର୍ ଫାର୍ଷ୍ଟ ଟାଇମ୍ ହେ। ମାମୁଁର ଫାର୍ଷ୍ଟ ଟାଇମ୍ ହେ, କେନ୍ତା ଦଉଛେ। ଫାର୍ଷ୍ଟ ଟାଇମ୍ ଦେଲୁ ନା ପକେଇ। ଆଉ ଏଇଟା ଚିକେନ କେନ୍ତା ଲାଲ୍ ଦିଶୁଛେ କହୁଥିବ, ତ ପହଲା ଏଇଟା ହଳଦୀ ମିର୍ଚା ଟିକେ ଦେଇକରି ଏଟାକେ ତେଲ୍ ଟିକେ ଟିକେ ସାନି ଦେଇଥିଲା। କାଏଁ ଯେ ହେନ୍ତା କଲେ ଟିକେ ଟେଷ୍ଟ ଟିକେ ଅଲଗା ଲାଗ୍ସି କି ନି, ହେଥିର୍ ଲାଗି। ଆଉ ଦେଖ ପୁରା ଏଇଟା ଡେମ୍ ତରାଦେ ପୁରା ଗାଧି କରି ଆସ୍ନୁ ନ, ଆଉ ମତେ ତ ଆଉ ଗାଧବାର୍ ମନ୍ ଲାଗୁଛେ। ମାମୁଁ କେ ଆଜ୍ ଭିଡ଼େଇ ଦେଇଛୁଁ ରାନ୍ଧବାର୍ ଲାଗି, କେନ୍ତା ରାନ୍ଧବା? ଆଉ ମୋର୍ ପେଣ୍ଟ ଥି କାଁ ଲାଗି କରୁଛେ ଥି। ତ ଏଇଟା ଗାଇସ୍ ଦେଖ, ମୋର୍ ପେଣ୍ଟ ଥି ଧରିକିନା ହେଟା କରୁଛେ, ତିଗଲି ଗଲା କି ନି ହୋ? ନୂଆ ପେଣ୍ଟ ସାର୍ଟ ନି ଘିନି ମଗାନି ବେଲେ କ୍ୟା ବତାଏଁ ତୋକେ। ଶସ୍ତା ଭାବଲୁ କେ ମୋର୍ ପେଣ୍ଟ? ନୁନ୍ ନି ଲଗେଇକରି ଏଇଟା ଇହାଦେ ଟିକେ 5 ମିନିଟ୍ ଢାବଲା ପରେ ଟିକେ ନୁନ୍ କେ ଟିକେ ଦେଇଦେବ। ଆମର୍ ଷ୍ଟାଇଲ୍‌ରେ ପୁରା ମା ଥାଲି କେ ଚାଟି କରି ଖେଇଦେବ, ଭଲେ ମାଂସ କେ ନି ଖ। ଆଉ ଏଇଟା ଦୁଇଟା ଦେଖ। ଗାଇସ୍, ବେଲେ କିନି ମୁଇଁ ରାନ୍ଧି ରାନ୍ଧି ଥକି ଗନି ନ। ନାକେ ଖାଲି କିନି ମାମୁଁ କିନି ରାନ୍ଧମି, ମୁଇଁ ରାନ୍ଧୁଛେ ବଲି ଦଉଛେ। ଖାଲି ଟିକେ ନୁନ୍ ନୁନା ଟିକେ ଝପେଇ ଦେଲା ମାଂସ କେ ଭାଗି କରି ନ। କାଣା କହେନି ଯେ ବୁଝି ଯାଇଥିବ। ଗ୍ୟାସ୍ ଲେ ରାନ୍ଧୁ, ତାପରେ ପୁରା ରାନ୍ଧି ରୁନ୍ଧା ସାରଲେ ତମକେ ଦେଖଉଛେ କେତେଟା ଆଇଟମ୍ ବନିଛେ, ଆଉ ପିଲାମାନଙ୍କର ଆଇଟମ୍ କେନ୍ତା ବନସି। ରାନ୍ଧି ରୁନ୍ଧା ସାରନି, ହେନ ଶୁଇଥିଲା, ଉଠଲା, ଏଇଟା ମୁଇଁ ରାନ୍ଧୁଛେ ବୋଲି ଷ୍ଟାଟସ୍ ଦଉଛେ। ଏନ୍ତା ଲୋକ୍ କେ କାଁ କରବାର୍ କଥା? ଖୋଲି ତ ଗୁଟେ ଆନ୍, ଖାମା। ଆମେ ତିନି ଲୋକ୍ ଏଖା ମେହନତ କରିଛୁ ଭାଇ। ତମେ କହେନି ରେ, ହେତ୍କି ତଲ୍ ନି ଦଉ ଏନୁ ନେ ହୋ। ଡାର୍ଲିଂ ତ କହୁଥିଲା ଫେକି ଦଉ। ଇଟା ଭଙ୍ଗା ପଡ଼ିଛେ ହୋ ମା। ଏନ୍ତାଟା ନୁନ୍। ତ ଇଟା ଇହାଦେ ଇଟା ଖଉଛୁଁ। ଇଟା ଟିକେ ଘିଚି ଆନ୍ନା, ଇଟା ଭୁଜା ଅଛେ, ଅଧା କେଜି ଭୁଜା। ଅଧା କେଜି ଥିଲା ବେଲେ ଇଟା କମ୍ ଅଛେ, ଖେଇଦେଲୁ ନା ଅଧା। ଏ ତ ମୁର୍ଲା ମାର୍ଲା ଦେଖ କେସେ। ଦେଖ, ଏଟା ମୁରହି ଆନିଥିନା କହେନି କେଁ ଯେ ହେତେବେଲେ। ଅଧା କେଜି ବୋଲେ ଏଟା ସବ୍ ଖେଇ ଦେଇଛନ୍। ଚୋଦୁଲା ତ ପହଲି ଦେଖା ହୁଁ। अरे पानी पी के पिया थान के, काचा हो जाए फिर। ते अच्छा बाबू बस। ଇହାଦେ ଇଟା ଖାନା ଖେଇ ଦଉଛୁଁ, ଆପକା ଚିକେନ୍। ଆଉ ଗୁଟେ ତୁନ୍ ରାନ୍ଧିଥିନୁ, ଖଟା ବନେଇଥିନୁ ଯେ ଖଟା ଉଲ୍ଟି ଗଲା, ହେ ତାର ଭିଡିଓ ବନେଇ ନି ପାରି। ଆଉ ଇଟା ମାମୁଁ ରାନ୍ଧିଥିଲା ଭାତ୍ ଯେ ଇଟା ଦେଖିଥିବ। ଇଟା କାଣା ପୁରା ଗିଲା ଗିଲା ଭଳିଆ ଦିଖୁଛେ। ତ ହ୍ୟାପି ନ୍ୟୁ ଇୟର୍ ଗାଇସ୍ ସମସ୍ତଙ୍କେ। ଆଉ ହ୍ୟାପି ନ୍ୟୁ ଇୟର୍ ସଭେ ବହୁତ ଏନ୍ଜୟ କରିଥିବ ଭଲସେ। ତ ଆମେ ବି ଏଇଟା ଯାଇଥିନୁ, ତ ସେନ କହେଲେ କି ସାଙ୍ଗମାନେ ନାଇଁ, କେତେ ଜୁଇ ଜୁଆ ଧରାମା, ଗ୍ୟାସ୍ରେ ରାନ୍ଧିଦେମା ବୋଇଲେ, ତ ଗ୍ୟାସ୍ ନେଇକରି ଯାଇଥିନୁ। ଆଉ ଭଲସେ ଏଟା କର୍ନୁ, ଖାଲି ଭାତ୍ ଟିକେ ଗିଲା ହେଇଗଲା। ଆଉ ଭିଡିଓ ଜହ ସେ ଜହ ମୁଇଁ କ୍ୟାପଚର୍ କରି ନି ପାରି, ଆଉ ଷ୍ଟୋରେଜ୍ ମୋରଟା ଖାଲି ନି ଥି, ସେଥିର୍ ଲାଗି ଟିକେ ଭିଡିଓ ଅଧା ଡିଲିଟ୍ କରବାର୍ ପଡ଼ଲା। ତ ଯାହା ବି, ଆଶା କରୁଛେଁ ଭିଡିଓଟା ଭଲ୍ ଲାଗିପାରେ, ତ ସବସ୍କ୍ରାଇବ୍ କର।